ଜଣେ ଅସହାୟ ବ୍ୟକ୍ତି ନିଜର ଦୁଃଖ ଜଣାବେ, ଆପଣମାନେ ଶୁନି ନଉନ୍। କହେମି, ଟିଟଲାଗଡ଼ ଯାଇଥିନି ଟୁକୁନି ସାହୁକେ ଭେଟ୍ ହେବାର୍ ଲାଗି। ସେ ତପନ ମତେ ନମ୍ବର ଦେଲେ, ଫୋନ୍ କରବ ବୋଇଲେ। ଆରୁ ଫୋନ୍ କଲାକେ ଏଇଟା ଗଲତ ନମ୍ବର ବୋଇଲେ। ଆରୁ ତୁଷରାଟା ବି ନମ୍ବର ଦେଇଥିଲେ, ତୁଷରାକେ ବି ଗନି ତିନ୍ ଥର, ସେ ବି ବୋଇଲେ କେତେବେଲେ ଭେଟ୍ ନାଇଁ ପାରଲି ମାନେ। ଆର୍ ସବୁବେଲେ ମତେ ଖାଲି ଆଜି ଆଇବ, କାଲକେ ଆଇବ, ଏନ୍ତା ବୋଲି ବସଲେ। ଏ ଟୁକୁନିର୍ ହେଲେ କାଣା ଭାଉ ଅଛେ କେଁ? କିଛି ନାଇଁନ, ଖାଲି ଓଜନ କିଛି ନାଇଁନ। କାହାକେ ଗ୍ରୁପ୍ ଲୋନ୍ ମାନେ ଖାଲି ଦେମି ବୋଲୁଛେ, ଗ୍ରୁପ୍‌କେ ଖାଲି ଦେଖୁଛେ, ଅନ୍ୟ ଲୋକେ ନି ଦେଖବାର୍। କେନ୍ ଗରିବ୍ ଗୁଟେ କେନ୍ତା କରି ପଡ଼ିଛେ, କେନ୍ ଗରିବ୍ ଗୁଟେ କେନ୍ତା କରି ପଡ଼ିଛେ, କାଣା ହେଇଛେ, କିଛି ନି ଜାନଲି, କିଛି ନି ଜାନଲି। ଯେ ତମେ ତ ଜଣେ ଅସହାୟ ଲୋକଟେ। ହଁ, ହଁ। ଆରୁ ମୁଇଁ କିଛି ସହଯୋଗ ମାଗମି। ତମକୁ ସାହାଯ୍ୟ ସହଯୋଗ କିଏ ନାଇଁ କରବା। କିଏ ନାଇଁ। ଆଉ ଟୁକୁନି ମ୍ୟାଡ଼ାମ କେ ବି ତମେ ବହୁତ ଥର ଯାଇଥିଲ। ମୁଇଁ ଇନେ ବି ଛେକିନି, ହାତ୍ ଏନ୍ତା କନି ଯେନ୍ତା, ହଁ, ପଲେଇ ଗଲା। ଜାନଲ କି ନି? ତମ ଘରର ମା କାଣା ଅଛନ୍, ତାମାନେ କିଛି କହିବେ, ଡାକ ତ। ରନ୍ଧନେ ଅଛି। ହାଁ? ସ୍କୁଲରେ ରନ୍ଧନେ ଅଛି। ଆଉ ସେ ଝିଅ କି ମା? ମୋର୍ ଝିଅ ମାନେ ଅଛନ୍, ସେନେ ଅଛନ୍, ବସ୍ତି। ବୋଇଲେ ତମର ଏତେ ଅସୁବିଧା ହେବାର ସତ୍ତ୍ୱେ ବି କିଏ ନାଇଁ ଦେଖୁଛନ୍? କିଛି ନାଇଁ କରବା। ଯଦି ତମେ ଗୁଟେ ବେଲାକେ ଯାଇକରି ସରପଞ୍ଚ କିମ୍ବା ଅନ୍ୟ ଲୋକେ କାହାକେ କହେଲ? କିଏ ନି ଦେଖନ୍। ବୋଇଲେ ଇ ମାନେ କିଏ ଗରିବ ଦୁଖୀକେ କେ ନି ଦେଖବା? ନାଇଁ, ନାଇଁ, ନାଇଁ। ତମେ କାଣା କହେବ ସରକାରକେ କି ଆମର ଯେନ୍ ଲୋକମାନେ ବୁଲି ଯାଉଛନ୍ ନେତା ମାନକୁ, ସବୁ ପାର୍ଟିର ନେତାକେ କାଣା କହେବ? କାଣା କହେମି, ସେମାନେ ତ ସବୁ ଧୋକା ଦଉଛନ୍, ଯାହାକେ ଭେଟ୍ ହେମି ବୋଇଲେ ତାହାକେ ଭେଟ୍ କରି ନି ଦଉଛନ୍। ସବୁ ନେତା ମାନେ ଧୋକା ବୋଇଲେ ଗରିବ ଦୁଖୀ କାଁ କହିଯିବ? ନାଇଁ, କାହା ସବୁ ନେତାକେ କହେବ ଯେ ଗରିବ ଦୁଖୀ ଲୋକକେ ନି ଏକା ଦେଖବା। ଗରିବ ଦୁଖୀ ଲୋକକେ ନି ଦେଖବା। ଖାଲି ଅମୀର ମାନକୁ ଦେଖବେ। ଆଉ ତମେ ଭୋଟ ମାଗି ଆଇଲା ବେଲକେ ସବେ ଲୋକ ଜୁହାର କରି କରି ପଲଉଛନ୍। ହଁ, ଯାର ଗାଡ଼ି ମଟର ଅଛେ, ତାହାକେ ଦେଖବେ, ଯାର ନେ ପଇସା ଅଛେ, ତାହାକେ ଦେଖବେ, ଯାର ନେ ପଇସା ନାଇଁ ନ, ତାହାକେ କୁକୁର ବି ବାର୍ ନାଇଁ ଦିଏ। ବୋଇଲେ ଇଟା ଆମର ଗୁଡ଼ଭେଲା ଅଞ୍ଚଳର ସ୍ଥିତି। ହଁ। ଖାସ କରି ଗୁଡ଼ଭେଲା ବ୍ଲକ କହିଲେ। ହଁ, ହଁ। ଆର୍ ତମର ଏନ୍ତା ଅସହାୟ ଲୋକ ବହୁତ ଲୋକ ଅଛନ୍। ହଁ, ବହୁତ ଲୋକ ଅଛନ୍। ହେଲେ ତାର କଥାକେ କିଏ ନାଇଁ ଶୁନି? ନାଇଁ ଶୁନନ୍, କିଏ ନାଇଁ। କାହିଁର ମନ୍ତ୍ରୀ, କାହିଁର କାଣା। ଇ ସବୁ ଇଲେକ୍ସନ ଟାଇମ ଆସଲେ ମା ମା ବୁଆ ବୁଆ କହେସନ୍। କାହିଁର ମନ୍ତ୍ରୀ, କାହିଁର କାଣା। ଜଗନ୍ନାଥ ମନ୍ଦିର ବନେଇଦେମି ବଏଲା। ହଁ। ହେଲା କି ନି? ଜଗନ୍ନାଥ ମନ୍ଦିର ଏବେ ତକ୍ ପଡ଼ିଛେ। ବୋଇଲେ ଖାଲି ମନ୍ଦିର ବନେଇଦେମି ବଏଲା। ହଁ। ବ୍ରହ୍ମ ଦୁରିଆ ହେଇକରି ମରିଯିବା। ସେ ବ୍ରହ୍ମ ଦୁରିଆ ହେଇକରି ମରିଯିବା। ଶୁନଲ କି ନି? ହେ ଟୁକୁନି ସାହୁ ବ୍ରହ୍ମ ଦୁରିଆ ହେଇକରି ମରିଯିବା। ଜଗନ୍ନାଥ ମନ୍ଦିର ବନେଇଦେଲା। ହେଁ? ଜଗନ୍ନାଥ ମନ୍ଦିର ବନେଇଦେମି ବୋଲି କହିଥିଲା। ହେଁ? ବ୍ରହ୍ମ ଦୁରିଆ ହେଇକରି ମରିଯିବା। ବସ୍ ବେଶୀ ଦିନ ଲାଷ୍ଟିଂ ନାଇଁ କରେ। ଜାନଲ କି ନି? ଠିକ୍ ଅଛେ। ଯଦି ତମେ ଗୁଟେ ସାଧୁ ସନ୍ଥ ଏନ୍ତା ଦିଶୁଛ, ହଁ, ଆରୁ ତମର କଥା ବଚାରୁ ସୋର ମିଲଲା ଯେ ତମେ ଜଣେ ସାଧୁ ମହାତ୍ମା ଲୋକ୍। ଯଦି ତମେ କହେଲ କି ତମକୁ କିହେ ଦେଖବାର୍ ନାଇଁ, କିଛି ନାଇଁ, ଆରୁ ଗରିବ ଲୋକକେ ଧ୍ୟାନ ଏଖା ଦେବାର୍ ନାଇଁ କି କିଛି ନାଇଁ। ଗୁଡ଼ଭେଲା ଅଞ୍ଚଳରେ ଯାହାର ଗାଡ଼ି ମଟର ଅଛେ, ଟିକେ ଧନୀ ଧାନୀ ଅଛନ୍, ସେ ଲୋକର ସଙ୍ଗେ ଏଖା କଥା ହଉଛନ୍। ହଁ, ହଁ। ଆର୍ ଆମର ଏନ୍ତା ଗରିବ ଲୋକକେ କିଏ ନାଇଁ ଏଖା ପଚରାବା। କୁକୁର ନି ବାର୍‌ଦି, କୁକୁର ନି ବାର୍‌ଦି, ଜାନଲ କି ନି? ତମେ କାଣା କହେବ? ଯଦି ଇଟା ସରକାର ଦେଖବା ବୋଇଲେ କାଣା କହେବ? ସରକାର ଦେଖୁ ତ, ସେ ଦେଖୁ ସରକାର, ଆମର ଫୋନ ନମ୍ବର ବି ଦେଇଦିଅ ସରକାରକେ। ନବୀନ ପଟ୍ଟନାୟକ ତମେ କାଣା କହେବ? ସେ ଦେଖୁ ତ ନବୀନ ପଟ୍ଟନାୟକ, ସେ ତ ନପୁଂସକ ନବୀନ ପଟ୍ଟନାୟକ। ଯଦି ମୋଦି ସରକାର ଦେଖଲା ବୋଇଲେ? ହଁ, ମୋଦି ସରକାର ଦେଖୁ। ତମେ କାଣା କହେବ ମୋଦି ସରକାରକେ? ମୋଦି ସରକାରକେ? ହଏ। ମୋର୍ ନମ୍ବର ଦେଇଦିଅ ତ, ନମ୍ବର କରବା, ମତେ ଫୋନ କରବା, ତମେ ମିଡିଆ ବାଲା ଯଦି ନମ୍ବର ପଠେଇଦେବ ବୋଇଲେ। ବୋଇଲେ ତମେ ସରକାର ବୋଇଲେ ଠକୁ ବୋଲିକରି ତମର ମନେ ପୁରା ବସି ଯାଇଛେ। ସବୁ ଠକୁଛନ୍ ପରେ, କିଏ ଠିକ୍ ନାଇଁ ନ। କଂଗ୍ରେସ ବି ଠକୁଛେ, ସେ ବି ଠକୁଛେ, ସବ୍ ବି ଠକୁଛେ। ଇଟା ହଉଛେ ଆମର ଓଡ଼ିଶାର ପ୍ରକୃତ ସ୍ଥିତି। ଭୋଟ ପାଇବାର୍ ଲାଗି ଘର ଘର ଆଇବେ, ଜୁହାର କରିଦେବେ, ଜୁହାର ସରିଗଲା, ତମର ଘରକେ ଯିମୁ ଆମେ ଅଫିସକେ। ହଁ। ଆର୍ କୁକୁର ନୁ ସାତ କୁକୁର କରିଦେବେ। କାହିଁ ପଚରା ପୁଚରି। ଆଜ୍ଞା ଯେନ୍ଟା କହେଲେ, ଇଟା ପ୍ରକୃତ ସତ୍ କଥା। ସତ୍ କଥା ତ ହଉଛେ ଆରୁ। ବୋଇଲେ ଇ ନେତା ମନ୍ତ୍ରୀ ମାନେ ବଡ଼ ବଡ଼ ଲୋକକେ ଏଖା ଦେଖୁଛନ୍। ହଁ, ନେତା ମନ୍ତ୍ରୀ ମାନେ ଖାଉଛନ୍। ସବୁ ଖାଉଛନ୍। ସବୁ ନେତା ମାନେ ଖାଉଛନ୍। ଆର୍ କେହି ପଚରାବାର୍ ନି ପଛେ କା। କୁକୁର ମାକର ମାନେ ତାର୍ ପଛେ ଯେତେ ଅଛନ୍, କୁକୁର ମାକର ମାନେ ଯେତେ ଅଛନ୍ ତାର୍ ପଛେ ସବ୍ ଖାଉଛନ୍। ବୋଇଲେ ଆମ ଗରିବ ଦୁଖୀ ଲୋକେ ଦେଖବାର୍ ଲାଗି ନାଇଁ ନା? କିଏ ଦେଖବାର୍ ଲାଗି ନାଇଁ ନା। ଆମେ ହଉଛୁଁ ବାହ୍ମଣ ଲୋକ୍, ହେଁ? ଆମେ ପରୋପକାରୀ। ପରୋପକାରୀ ଲୋକ୍। ପରୋପକାରୀ। ହେଁ? ବାହ୍ମଣ ଲୋକ୍ କାହାକେ ଆମେ କାଣା କରମୁ କେଁ? ଆମର ହିଂସା ନାଇଁ, ହିଂସା ନାଇଁ। ହଲ୍ ଧରି ଯିମୁ କେଁ? ହିଂସା ନାଇଁ। କାଣା କରି ଯିମୁ କେଁ? ଅହିଂସା ଲୋକ୍। ହେଁ? ଅହିଂସା ଲୋକ୍। ବାହ୍ମଣ ଲୋକ୍ ଅହିଂସା ଲୋକ୍। ହେଁ? ତଥାପି ତାର୍ ପ୍ରତି ଅନ୍ୟାୟ ଚାଲିଛେ। ଅନ୍ୟାଚାର କରି। ବୋଇଲେ ଇଟା ହଉଛେ ପ୍ରକୃତ ସତ୍ କଥା। ଆର୍ କାଁ, ଅସତ୍ କଥା କାଁ, ସତ୍ କଥା। ମୁଇଁ ମିଡିଆରେ କହୁଛେଁ କି ପ୍ରକୃତ ସତ୍ କଥା କି ରାଜନୀତିରେ ଦେଖା ହଉଛେ ଅଲଗା, କାମ ହଉଛେ ଅଲଗା। କାମ ହଉଛେ ଅଲଗା। ଠିକ୍ ଅଛେ। କାଲକେ ତ ଇଲେକ୍ସନ୍ ଅଛେ। ହଁ, ହଁ। ତମେ ଯଦି ଇ ଭିଡିଓ ଯିବା ଆମର୍ ମିଡିଆକେ, ତ ସବୁ ଜନତାକେ କାଣା ଗୁଟେ ସନ୍ଦେଶ ଦିଅ। ସବୁ ଜନତାକେ? ହଏ, ତମର୍ ଗୁଡ଼ଭେଲାର୍ କିମ୍ବା ବଲାଙ୍ଗୀରର ସବୁ ଜନତାକେ କିଛି ଗୁଟେ ସନ୍ଦେଶ ଦିଅ। ଗୁଡ଼ଭେଲା ବ୍ଲକରେ ଏସବୁ ଅନ୍ୟାଚାର ମାନେ ଚାଲିଛେ। ଚେୟାରମ୍ୟାନ୍‌କେ ବି ଫୋନ୍ କନି, ଚେୟାରମ୍ୟାନ୍ ବି ମୋର୍ ଘରକେ ଆସଲା। ଚେୟାରମ୍ୟାନ୍, ବ୍ଲକ ଚେୟାରମ୍ୟାନ୍ ମୋର୍ ଘରକେ ଆଏଲା, ସବୁ କିଛି ମୁଇଁ ସବୁ ସମାଧାନ କରମି ବଏଲା। ଜାନଲା କି ନି? ମୋର୍ ଚିହିକରି ପାଠ ପଢ଼ବା। ଯେ ଆପଣଙ୍କର ନାଁ କହେବେ? ମୋର୍ ନାଁ ଗିରିଧାରୀ ତ୍ରିପାଠୀ। ପୂଜକ ଅଛନ୍? ପୂଜକ ଅଛନ୍? ନାଇଁ, ପୂଜକ ନାଇଁ ନା। କିନ୍ତୁ ଧର୍ମରେ ଅଛନ୍? ହଁ, ମୁଇଁ ଧର୍ମରେ ଅଛେଁ। ମାଛ୍ ମାଂସ ମୁଇଁ କିଛି ଖାଏ ନାଇଁ। ଆର୍ ଗିରିଧାରୀ ତ୍ରିପାଠୀ ଆପଣଙ୍କର ନାଁ? ମୋର୍ ନାଁ ଗିରିଧାରୀ ତ୍ରିପାଠୀ। ଆରୁ ସେ ଆଜ୍ଞା ଯେନ୍ ଆପଣକେ ପ୍ରତିଶ୍ରୁତି ଦେଇଥିଲେ, ସେ କିଛି ନାଇଁ କରି? ନାଇଁ, ଅଶୋକ ଦୁରା ଇନକେ ଆଇଥିଲେ, ମୋର୍ ଘରକେ ଆଇଥିଲେ। ଅଶୋକ ଦୁରା ଆଇଥିଲେ? ହଁ, ନିଜେ ଘରକେ ଆଇଥିଲେ। ହେଲେ? ସବୁ କିଛି ମୁଇଁ ସମାଧାନ କରମି, ଆରୁ ମୁଇଁ ଛୁଆର୍ ଲାଗି ପାଠ ପଢ଼ାମି, ସବୁ କିଛି ମୁଇଁ ପଇସା ପତର ବି ଦେମି ବଏଲା। ଫୋନ୍ କନୁ, କାଟି ଦିଏ, ଫୋନ୍ କଲେ କାଟି ଦିଏ, ଫୋନ୍ କଲେ କାଟି ଦିଏ, ଏନ୍ତା ଏନ୍ତା କରି ମତେ କେନ୍ଦ୍ରେ ବସଲା। ହଉ, ଠିକ୍ ଅଛେ ଆଜ୍ଞା। ଆମେ ଆପଣଙ୍କର ଦୁଃଖ ବୁଝଲୁ। ଇଟା ଇଣ୍ଟରନେଟ୍‌ରେ ଆସବା। ହଁ, ହଁ। ଆରୁ ଯଦି ଉପରେ ଅନ୍ୟାୟ ଅତ୍ୟାଚାର ଚାଲିଛେ, ସରକାର ଇ ବିଷୟରେ ବୁଝବେ।